Guys, welcome back to my YouTube channel। ଆପଣମାନକେ ସରେ ଜୟ ମା ସମଲେଶ୍ୱରୀ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ମୁଇଁ ଝୁରି ମାଛ୍ ରାନ୍ଧବି। ଝୁରି ମାଛ୍କେ ମୋର୍ ମା ସଫା କରୁଛେ, ଦେଖ କେତେ ସୁନ୍ଦର କରି ସଫା କରୁଛେ ଦେଖ। ଗୁଟେ ଗୁଟେ କରି ସଫା କରୁଛେ ଏଇଟା। ଦେଖ କେତେ ସୁନ୍ଦର। ଆଉ ଏଇଟା ମୋର୍ ମା ମସଲା ବାଟୁଛନ୍, କାଏଁ ଯେ କି ଆଜି ଆମ ଘରେ ଲାଇଟ୍ ନାଇଁ ନା, ତ ସିଲ୍ରେ ବାଟୁଛନ୍ ମୋର୍ ମା। ଆପଣମାନେ ଦେଖିଥିବେ, ଏଇଟା ଟମାଟରକେ ପାଣିରେ ଧୁଇ ଦଉଛେ, ଧୁଇ ଦେଲି ଆଉ ଗୋଟେ ପ୍ଲେଟ୍ରେ ରଖି ଦଉଛେ ସବୁକେ। ଆଉ ଏବେ ଗୋଟେ ପଲ୍କି ଆଣଲି ଆଉ ପିଆଜକେ କାଟୁଛେ। ପିଆଜ ହେଇ ସାରିଲା ପରେ ପ୍ଲେଟ୍ରେ ରଖିକରି ଏବେ କଞ୍ଚା ମରିଚକେ କାଟୁଛେ। ଦେଖ, କଞ୍ଚା ମରିଚ କାଟି ସାରିଲି, ରେଡି କଲା, ପ୍ଲେଟ୍ରେ ରଖିଦେଲି। ଆଉ ଏବେ ଟମାଟରକେ କାଟୁଛେ। ଦେଖ, କାଟି କରି ସବୁ ରଖିଲି ଏଇଟା ପ୍ଲେଟ୍ରେ। ଆଉ ଏଇଟା ମାଛ୍ ଆପଣମାନକେ ଦେଖୁଛେ, ଏଇଟା ଦେଖ। ଆଉ ଏଇଟା କଞ୍ଚା ମରିଚ, ଟମାଟର, ପିଆଜ ଆଉ ଝୁରି ମାଛ୍ ଆଉ ଏଇଟା ସେ ମୋର୍ ମା ବାଟିଥିଲେ ଯେ ମସଲା, ଦେଖ। ଆଉ ଏଇଟା ମୁଇଁ କଢ଼େଇ ବସେଇଛେଁ, ଦେଖ, ଗରମ ହେଲା ପରେ ତେଲ୍ ଦଉଛେଁ ଆଉ ଏଇଟା ମସଲାକେ ଭାଜି ଦଉଛେଁ। ବେଶୀ ନାଇଁ ଭାଜେ ଏଇଟା, ଟିକେ ଟିକେ ଜଷ୍ଟ ହାଲକା ଭାଜବି। ଆଉ ଏଇଟା ଟମାଟର ଦେଇ ଦଉଛେଁ, ଦେଖ। ଆଉ ଏବେ ନୁନ୍ ଦେଇ ଦଉଛେଁ। ନୁନ୍ ଦେଲେ ଜଲ୍ଦି ଜଲସି ତ, ସେଥିର୍ଲାଗି ନୁନ୍ ଦେଇଦେଲି। ଆଉ ଟିକେ ପାଣି ଦେଇଦେଲି ତମମାନକେ ଦେଇଦେଲି, ଆଉ ପ୍ଲେଟ୍କେ ଦେଇ ଦଉଛେଁ, ଦେଖ। ଆଉ ପ୍ଲେଟ୍କେ କାଢ଼ି ଦଉଛେଁ। ଏଟା ହେଇଗଲା। କଢ଼େଇ ବସେଇଛି, ଦେଖ, ଗରମ ହେଲା ପରେ ତେଲ୍ ଦଉଛେଁ। ଆଉ ଏଟା ଆମୁଲ ପକେଇବି। ଏବେ ଗରମ ହେଇ ସାରିଲା ପରେ ଦେଖ ଦଉଛେଁ, ପକେଇ ସାରିଲି। ଆଉ ଏବେ କଞ୍ଚା ହେଇଗଲା ପରେ ଗୋଟେ ଗିନାରେ ରଖୁଛେଁ। ପିଆଜକେ ବି ଡାଲି ଦେବି ହେଲା। ପିଆଜକେ ଲାଲ୍ ହେବା ତକ୍ ଭାଜୁଥିବି ନା, କାଏଁ କି ନାଇଁ ଭାଜଲେ ପୋଡ଼ି ଯାଏସି ନା, ହେଥିର୍ ଲାଗି। ଏଇଟା ଦେଖ, ପୁରା ହେଇଗଲା, ପୁରା ମସ୍ତ ଦେଖାଯାଉଛି। ଏବେ ପୁରା ମାଛ୍କେ ଦେଇ ଦଉଛେଁ। ଗୁଟ୍ ମାଛ୍କେ ଏନ୍ତା କରି ବନେଇଲେ ନା ମିଲି ଯାଏ, ମାଛ୍ ବି ନାଇଁ। ମୁଇଁ ଏନ୍ତି କରି ରାନ୍ଧୁଛେଁ। ଯେନ୍ତା କି ଦେଖ, ଏଇଟା ପକେଇଦେଲି, ଦେଖ, ଆମୁଲ ଆଉ ମସଲା। ତମେମାନେ ବି ଏନ୍ତା ଟ୍ରାଏ କର, ବହୁତ ଭଲ୍ ଲାଗ୍ସି। କେତେ ସୁନ୍ଦର ନିଆଁ ଜଲୁଛେ, ଆଉ ଆମର୍ ମାଛ୍ ବି ଏବେ ଡବକୁଛେ। ଆଉ 20 ମିନିଟ୍ ଗଲେ ହେଇଯିବା ନା, ହେଲା। ଦେଖ, ଜଷ୍ଟ ଟିକେ ଟିକେ ହାଲକା ହାଲକା ମୁଇଁ ଏଇଟା ଘାଟି ଦଉଥିଲି। ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍ ଯେ ଜାଣବେ। ଏଇଟା ଦେଖ, ଦେଖ, ସେ ପାଣି ଏବେ ଟିକେ ଶୁଖୁଛି ନା। ପାଣି ଶୁଖି ଆସୁଛି ନା। ନିଆଁ ତ ପୁରା କେତେ ସୁନ୍ଦର ଜଲୁଛେ। ଏଇଟା ଦେଖ, ହେଇ ଆସୁଛି। ଝୁରି ମାଛକେ ସୁଖସୁଖା କଲେ ଏକା ଭଲ ଲାଗୁଛି। ସୁଖସୁଖା ହେଇଗଲା। କେନ୍ତା ଲାଗୁଛେ ବୋଲି ଗୋଟେ ମୁଇଁ ଖାଇ ଦେଖୁଛେ, ହେଲା। ଆଉ ବହୁତ ଭଲ ଲାଗଲା। ପ୍ଲିଜ୍ ମୋର୍ ଚ୍ୟାନେଲ୍କେ